ତ ତମର ନଜରେ ଲକଡାଉନ ମତଲବ କାଣା ଏ? ମତେ ଟିକେ କହିପାରବ କେଁ? ଲାଠି ମାର୍ ହେଟାକେ ଦେବାର କଥା ଯେନ୍ ରାସ୍ତାରେ ଆବାରାଗର୍ଦି କରୁଥିସି। ଆମକେ ଧ୍ୟାନ ଦେବାର କଥା ଯେ କେନ୍ ବିଚରା ଦୁକାନ ଯାଉଛେ କି ରାସନ ଆନି ଯାଉଛେ କି ଆବାରାଗର୍ଦି କରୁଛେ। ହେଇପାରେ ସେ ହସ୍ପିଟାଲ ବି ଯାଉଥିବା। ଯଦି କେନ୍ ଗରିବର ଘରେ ରାସନ ଖତମ ହେଇଗଲା, ଆର୍ ହେଇ ରାସନ ଆନି ବଜାରକେ ଯାଉଛେ, ତ ଆମେ ତାର ସାଙ୍ଗେ ଏନ୍ତି ସୁଲୁକ କରସୁଁ ଯେ ହେ ଗୁଟେ ବଡ଼ ଅପରାଧୀ ହେ। ତୁଇ କେନ୍ ଗାଁର ଏ? ତୁଇ କେନ୍ ଲଗେ ରହେସୁ? ଆରୁ କେଁ କରି ଯାଉଛୁ ଆଗକେ? ଆରୁ ଏତ୍କି ଦିନ ଶୁଇଥିଲୁ କେଁ? ଇ ସବୁ କଥା ମାନେ ପଚରି କରି ବିଚରାକେ ଡର ଧମକି କରି ଘର ଭିତର ନୁ ନି ବାହାରବେ ଘର ପଠେଇ ଦେସୁଁ। ଆଉ କେତେ ଲୋକକେ ପିଟି ମାରି ବି ଦେସୁଁ। ଆମେ ତୁରନ୍ତ ସେ ବିଚରା ଘର ପଲେଇ ଯାଏସି। ଆର୍ ସେ ଲୋକ୍ ଯାଇ ସାରଲା ପରେ ଆମେ ମାନେ ଆମର ଭିତରେ କଥା ହେସୁଁ ଯେ ତାକେ ପିଟଲା ଭିଡିଓକେ ହ୍ୱାଟ୍ସଆପ୍ ଥି ଛାଡ଼ମୁ କି ଫେସବୁକ୍ ଥି ଛାଡ଼ମୁ। ହ୍ୱାଟ୍ସଆପ୍ ଥି ନାଇଁ ଛାଡ଼ୁ, ଲେଟ୍ ଲାଗବା। ତାକେ ଫେସବୁକ୍ ନେ ଭାଇରାଲ କରୁ ଯେ ଲୋକମାନେ ଆମକେ ଭଲ୍ ବଲବେ। ମାତ୍ର ଆମକେ ଲୋକମାନକେ ଭଲ୍ ନାଇଁ ବୋଲି କରି ଆମକେ ଲୋକମାନେ ଖରାପ ଭାବସନ୍। ଆରୁ ଆମ ବାବଦରେ କେତେ କଥା କହେସନ୍। କରୋନା ଭାଇରସର ଇ ଯୁଦ୍ଧ ନେ ଆମକେ ଆମର ଇମେଜକେ ସୁଧାରବାକେ ଯେ ଗୁଟେ ସୁଯୋଗ ମିଲିଛେ। ଭରସା ଜିତବାକେ ଗୁଟେ ସୁଯୋଗ ମିଲିଛେ। ତାକେ କେନ୍ତା କରି ଉଚ୍ଚା କରମୁ? କେନ୍ ଗରିବ ଲୋକ୍ ଯଦି ରାସନ ନାଇଁ ମିଲି ପାରବାର, ତ ହେଥିର ଜିମ୍ମେଦାର ଆମେ। ପେଟ୍ ପୁଷବାକେ ଯେ କେନ୍ ବିଚରା କାମ କରୁଛେ ଆର୍ ସେ ମାର୍ ଖାଉଛେ, ତ ହେଥିର ଜିମ୍ମେଦାର ବି ଆମେ। କାଲି ତକ୍ ଯେନ୍ ଲୋକ୍ ଆମକେ ଇଜ୍ଜତ କରୁଥିଲା, ସେ ଯଦି ଆମକେ ଗାଏଲ୍ ଦେଉଛେ, ତ ହେଥିର ଜିମ୍ମେଦାର ବି ଆମେ। ଡିପାର୍ଟମେଣ୍ଟର ଲୋକମାନକେ ପିଟୁଥିବା ଶରମନାକ ଭିଡିଓ ଦେଖୁ ଦେଖୁ ଭାଇରାଲ ହେଇଯିବାର, ଇଥିର ଜିମ୍ମେଦାର ବି ଆମେ। କରୋନା ଭାଇରସର ଇ ଯୁଦ୍ଧ ନେ ଲୋକମାନକେ ଆମକେ ବଚାବାର ଅଛି। ମାତ୍ର ଆମେ କାଣା କରୁଛୁଁ? ଲୋକମାନକେ ଡରଉଛୁଁ, ଧମକଉଛୁଁ, ପିଟୁଛୁଁ। ଇଟା ଆମର କାମ ନାଇଁ ସେ। ହେମାନକେ ମାରବାର ନାଇଁ ସେ। ହେମାନକେ ସମଝାବାରଟା ଏ ଯେ ଘର ନୁ ବାହାରଲେ କରୋନା ବେମାର ଲୋକମାନକେ କାଣା କରସି। ସରକାର କରୋନା ବେମାର ଲଢ଼ବା କାଜେ ଡକ୍ଟର ମାନକେ ରଖିଛି, ଆର୍ ଜନତାର ହିଫାଜତ କରବା କାଜେ ପୁଲିସ ମାନକେ ରଖିଛି। ଡକ୍ଟର ମାନେ ତ ଭଗବାନ ବନିଛତ୍ ଏକା, ମାତ୍ର ଆମେ କାଣା କରୁଛୁଁ?